ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଜୁହାର, ଆପଣମାନଙ୍କୁ ମୋର୍ ନ୍ୟୁ ଭିଡ଼ିଓରେ ସ୍ୱାଗତ କରୁଛେଁ। ଇନୁ ଆମେ ବସିକରି ଆମର୍ ବାବୁ ତ ବିସ୍କୁଟ୍ ଖାଉଥିଲେ। ବିସ୍କୁଟ୍ ଖାଇ ସାରିଲା ପରେ ଆସିଲେ ମୋର୍ ପାଖେ, ମୋବାଇଲ୍ ଟିକେ ଦେଖ୍ମି ବୋଇଲେ, ଆଉ ଏଇଟା ମୋର୍ ପାଖ୍କେ ଆସିକରି ମୋବାଇଲ୍ ଦେଖିକରି ଉସତ୍ ହେଇଯାଉଛନ୍। ମୁଇଁ କେନ୍ତା ମୋବାଇଲ୍ରେ ବାହାରୁଛେଁ ବୋଲି ଉସତ୍ ହେଇକରି ନାଚୁଛନ୍, ହଲେଇ ହୁଲା ହେଇ ଦେଖୁଛନ୍। ଆସୁନ୍, ଆମର୍ ବାରି କାଁ କାଣା ଜଗା ହେଇଛେ ଦେଖ୍ମା। ଏଟା ପଲେଇ ଆସିଲି ତ ଲାଉ ବାରିକେ। ଇନ ତ ବହୁତ ସାରା ଲାଉ ଫଲିଥିଲା। ଆମେ ଟୁଲି ଟୁଲା ପକେଇଛୁ ବଡ଼୍ ବଡ଼୍ଟା, ଏଟା ଛୋଟ୍ ଛୋଟ୍ ଲାଉ ମାନେ ଛାଡ଼ି ଦେଇଛୁଁ ତ, ଛୋଟ୍ ଛୋଟ୍ଟା ଏଟା କଷି ଦେଇଛେ ବୋଲେ ଏଟାକେ କେନ୍ତା ତୁଲମୁ ବୋଲେ ହେଥିର୍ ଲାଗି ଏଟାକେ ଛାଡ଼ି ଦେଇଛୁଁ। ଛୋଟ୍ ଛୋଟ୍ ଲାଉ ମାନେ କେତେଟେ ହେଇଛେ ଦେଖୁନ୍। ଏଟା ଗୁଟେ ଲାଉ, ଆହୁରି ବହୁତଟେ ଛୋଟ୍ ଛୋଟ୍ଟା ଅଛେ, ଲାଉ ମାନେ କଷି ଦେଇଛନ୍। ଆଉ ଆସୁନ୍, ସୁନସୁନିଆ ଶାଗ୍ ଆଉ କଲମୋ ଶାଗ୍ ବି ଆଉ ଆମର୍ ବାରି ଜଗା ହେଇଛେ। ଏଇଟା ଦେଖୁନ୍, ଲଟା ସବୁଆଡ଼େ ଚାପି ଚୁପା ଗଲାନ ତ ଭଲସେ ଦେଖା ନାଇଁ ଯିବାର୍। ଏଥି ଲଟାରେ କିଛି ପାଏନ୍ ପୁନା ନାଇଁ ଦେବାର୍ ତ। ଏଟା କୁସିର୍ ଗଛ୍ ବି ହେଇଛେ ଦୁଇ ତିନିଟା। ଇନ କୁସିର୍ ଗଛ୍ ବି ମୋର୍ ଶାଶ୍ ଘରେ ଜଗେଇ ଦେଇଛନ୍, ଛୁଆମାନେ ଖାଇବେ ବୋଲି। ଇନ କାକେର୍ ବି ହେଇଛେ ଯେ କାଁ କରବ, କାକେର୍ ଯେତେ ଯେତେ ସବୁ ଫଲୁଛେ କାକେର୍, ବଡ଼୍ ହେଲା ବେଲକେ ମୂଷାମାନେ ସବୁ କୁଟୁର୍ କାଟୁର୍ କରି କରି ଖାଇ ଦଉଛନ୍, ଆମେ ପରେ ଖାଇ ନାଇଁ ପାରବାର୍। କାକେର୍ ବି ବହୁତ୍ କଷି ଦଉଛେ, ବଡ଼୍ ହେଲା ବେଲକେ ଆମେ ଖାଇ ନାଇଁ ପାରବାର୍। ଆଜିର୍ ବ୍ଲଗ୍ କେନ୍ତା ଲାଗଲା ମତେ କମେଣ୍ଟ କରି ଜଣାବେ।